ଜୟ ଶ୍ରୀରାମ, ଜୟ ଛତ୍ରପତି ଶିବାଜୀ ମହାରାଜ। ହେ ଗାଇସ୍, ସ୍ୱାଗତ କରୁଛୁ ତୁମ ସମସ୍ତଙ୍କୁ ମୁନା ଭାଇ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ। ହେ ଗାଇସ୍, ତମେ ମାନେ ତ ସବେ ଜାନିଛ, ମୁଇଁ କେହେନି ଆଡ଼େ ନାଇଁ ଯିବାର, ସେଥିଲାଗି ବ୍ଲଗ୍ ବି ନାଇଁ ବନାବାର ଆଉ କେନ୍ସି ବି କଣ୍ଟେଣ୍ଟ ନାଇଁ ମିଲବାର କି କାଣା ଦେଖାମି, କାଣା କହେମି ବୋଲି। ସେଥିଲାଗି ବୋଲି ମୁଇଁ ଘରେ ଅଛେଁ ଇହାଦେ। କେହି ନି ଯିବାର, ଘରୁ କେହି ନି ଯିବାର, ସବୁବେଲେ ଘରେ ଅଛେଁ। ଦିନ କାମ ପଡ଼ଲେ ଯାଇଛେଁ। ବାକି ଇହାଦେ ଗୁଟେ ଜିନିଷଟେ ଦେଖାମି, ଆମର୍ ଘରେ କେତେ ତାର୍ ମାନେ କୁକୁଡ଼ା ଅଛନ୍ ଦେଖାମି। ସବୁ ଇହାଦେ ସବୁଆଡ଼େ ବୁଲାବୁଲି କରୁଛନ୍, ସବୁ କୁକୁଡ଼ା ବାହାରେ ଅଛନ୍। ତ କେତେ କୁକୁଡ଼ା ଅଛନ୍ ଖାଲି ଦେଖାମି, ଦେଖବେ। ତ ଗାଇସ୍, ହେତେ ଅଛନ୍ କୁକୁରା ବେଲେ ବହୁତଟେ ଅଛନ୍। ଇହାଦେ ସବୁ ବାହାର୍ ଆଡ଼େ ଅଛନ୍, ହେଟା ଅଧା ଅଛନ୍। ତ ଇହାଦେ ସବେ ନେ 12-1 ବାଜିଲେ ସବୁ ଘରକେ ଆସବେ, ଖାନା ପିନା କରବେ, ଭାତ୍ ଭୁତି ବି ଖାଇବାର୍ କେ ଦିଆଯାଏସି, ପାଏନ୍ ଫେନ୍ ସବୁ ପିଇବାର୍ କେ ବି ଦିଆଯାଏସି, ସବୁ ଜିନିଷ୍ ଦିଆଯାଏସି। ତ ଇହାଦେ ସବୁ ବାହାରେ ବୁଲାବୁଲି କରୁଛନ୍, ତ ସେଥିର୍ଲାଗି ବୋଲିକରି। ତ ଇ କିଛି ଦିନ ଭିତରେ ମୁଇଁ ଗୁଟେ ଭିଡ଼ିଓ ପୋଷ୍ଟ କରିଥିଲି କି ଆମ୍ ବିକିକରି ଏତେ ପଇସା ଇନକମ୍ କଲି ବୋଲି। ତ ସେ ଭିଡ଼ିଓ ଦେଖିକରି ପର୍ସନାଲି ବେପାରୀ ଭାଇମାନେ, ଯେନ୍ ମାନେ ବେପାର ସେପାର କରସନ୍, ସେ ଭାଇମାନେ ମତେ କମେଣ୍ଟ କରିଥିଲେ, ମେସେଜ୍ କରିଥିଲେ, ତୁମର ପାଖେ ଆମ୍ ଅଛେ କେଁ, ଆମ୍ କେତେ ଅଛେ? ଯେତେ ବି ଥିଲା ଆମେ ବିକିଦେଲୁ। ଏବେ ଖାଇବାର୍ ଲାଗି ଅଛେ ଯେତେ ପାଚଲାଟା ବି ଅଛେ, କଚାଟା ବି ବିକିଛୁ, ପାଚଲାଟା ବି ବିକିଛୁ। ତ ଇହାଦେ ଖାଇବାର୍ ଲାଗି ବି ଅଛେ, ଅଧା ରଖିଛୁ ଖାଇବାର୍ ଲାଗି। ଇହାଦେ ବହୁତ ଆମ୍ କମିଗଲାନ। ଇ ଗଛେ ଇଟା ଖାଲି ଆମର୍ କଲମି ଆମ୍ ଅଛେ, ଆଉ ବାକି ସବୁ ଆଡ଼ଟା ସରିଗଲାନ। ଇ ଗଛଟା ବି ବହୁତ କମିଗଲାନ। ଆଉ ସେ ଗଛ ତ ଆମରଟା ନାଇଁ, ଇ ଗଛରଟା ଖାଲି ଅଛେ, ଖାଇବାର୍ ଲାଗି ଅଛେ ଗୁଡ଼ାଟେ ଖାଲି, ନହେଲେ ସବୁ ସରିଗଲାନ। ତ ଦେଖବ ରହ, କେନ୍ତା ଖତରା ଆମ୍ ମାନେ ଅଛେ ଭାଇ ପୁରା। ଦେଖ, ପୁରା ଏନେ ଝୁଲୁଥିସି ପୁରା। ଆଏବ ଏନ୍ତା ଏନ୍କେ, ଏନ୍ତା କରି ଚାଲି ଚାବବ ଆଉ ଖାଏବ ନ। ଆ ଦେଖ, ଆ ଦେଖ, ଆ ଦେଖ। ଟେଣେ ଟେଣେ ଆମ୍ ନେ ରେ ନେ ଖାଏ। ପାଚଲେ, ପାଚଲେ ଖାଏ, ଇହାଦେ ନି ଖାଏ। ପାଚଲେ ଆଉ ଟିକେ ଏଇଟା ବଡ଼ ବଡ଼ ହେବା ତେ। ତ ବଡ଼ ବଡ଼ ହେଲେ ଖାଏ। ଚାଲୁନ୍, ଆଉ ଟିକେ, ଟିକେ ରହୁନ୍, ମୁଇଁ ଟିକେ କଲ୍ଟେ ଆସୁଛି ତ, କଲ୍ ରିସିଭ୍ କରୁଛେଁ, ଭିଡ଼ିଓ କରୁଛେଁ। ତ ଗାଇସ୍, କାଣା କହୁଥିଲି କି, ହଁ, ମୁଇଁ ଇହାଦେ ଆମର୍ ଉପରକେ ଯାଉଛେଁ, ଛାତ୍ ଉପରକେ। ଉପରର୍ ଲୋକେସନ୍ଟା କେନ୍ତା ଅଛେ ଟିକେ ଦେଖାମି ଇହାଦେ ସମକେ। ଦେଖ, ପୁରା ପବନ ପଉଛେ, ପୁରା ଭଲ୍ ଲାଗୁଛେ। ଆଉ ଇଟା ସେ ଆମ୍ ଗଛ୍, ହେଟା ଅମରୁଦ୍ ଗୁଡ଼ା ଦେଖ, ଏତ୍କି ଉପରେ ଫଲି, ଏତ୍କି ଉପରକେ କିଏ କେନ୍ତା କରି ତୁଲବ? ଇହାଦେ ଉପରକେ ଟିକେ ଯିମା। ଉପରର୍ ଲୋକେସନ୍ ଟିକେ ଦେଖମା। ବହୁତ ଗରମ ହଉଛେ, ଖରା ବି ବହୁତ ହଉଛେ ଗାଇସ୍। ଯିଏ ଯେନା ବି ଯାଉଛ ଖରାରେ, ଖରା ବହୁତ ହଉଛେ, ପାଏନ୍ ଧରିଥିବ, ପାଏନ୍ ବୋତଲ ଧରିଥିବ, ଖରା ବହୁତ ହଉଛେ, ଝୋଉ ମାରିଦେବା। ନିଜର ସେଫ୍ଟି ସବୁବେଲେ କର, ନିଜରଟା ସବୁବେଲେ ସେଫ୍ ରଖ ଜିନିଷ୍। ଆର୍ ଦେଖ, ଇଟା ଆମର୍ ଘର୍ ନି ସେ, ଇଟା ଅରୁଣ ଘରଟେ। ଏ ଦେଖ, ଇ ଗଛର୍ ଆମ୍ ବହୁତ ମିଠା ଲାଗ୍ସି, ବହୁତ ମିଠା ଲାଗ୍ସି। ପୁରା ଗୁଟେ ଆମ୍ ଖାଇଦେବା କି କିନି, ପୁରା ଖାଇବାର୍କେ ମନ୍ ଲାଗ୍ବା, ହେତ୍କି ମିଠା ଲାଗ୍ସି ଆମ୍। ଇସ୍, କିଏ ବାରମ୍ବାର କଲ୍ କରୁଛେ, ଟିକେ ରୁହ। ତ ଗାଇସ୍, ଆମର୍ ଉପରର୍ ଲୋକେସନ୍ଟା ଏନ୍ତା ଅଛେ, ଦେଖ। ଦେଖ, ସେ ଆଡ଼େ ଦେଖ, ହେଟା ପୁରା ବଡ଼୍ ମୁଡ଼ା ଅଛେ, ମୁଡ଼ା ହେଟା। ହେନ ସଭେ ସକାଲୁ ଗଧା ବୁଡ଼ା କରସନ୍। ଇହାଦେ ଇଟା ଇନ ଇ ଘର୍ ବି କାମ୍ ନାଇଁ ହେବାର୍ ତେନ୍, କେବେ ହେବା ଯେ କିଏ ଜାନି। ବହୁତ ଡିପ୍ରେସନ୍‌ରେ ଅଛୁଁ ଇହାଦେ ବର୍ତ୍ତମାନ ଆମେ। ତ ଚାଲ, ସେହେନ୍‌କେ ଯିମା, ସେ ରୋଡ୍ କେ ଯିମା, ସେନୁ ଦେଖୁଛେ କେନ୍ତା ଦିଶୁଛେ। ଚାଲ। ତ ଗାଇସ୍, ଇହାଦେ ମୁଇଁ ଇଟା ଆମର୍ ରୋଡେ ଅଛେଁ, ଇନ ବସିଛେଁ। ଇନ ରାତ୍ ହେଲେ ବହୁତ ଲୋକ୍ ଆଏସନ୍, ବସା ଉଠା କରସନ୍, ସଭେ ବସସନ୍, ମୋବାଇଲ୍ ଦେଖସନ୍, ଘର୍ ଯାଏସନ୍। ତ ଗାଇସ୍, ଇହାଦେ ମୁଡ଼ା ପାଏନ୍ ହେତେ ଅଛେ। ଆଉ ମୁଇଁ ଖରା ବହୁତ ହଉଛେ, ଘର୍ ପଲଉଛେଁ। ବହୁତ ଖରା ହଉଛେ ଗାଇସ୍, କାରଣ ପୁରା ଦୁନିଆ ଅନ୍ଧାର ହେ ପୁରା। ଆମର୍ ଘର୍ ଏଟା। ଆଉ ପୁରା ବହୁତ, ବହୁତ ଖରା ହଉଛେ, ଖରା ହଉଛେ ଗାଇସ୍। କାଣା କର୍ମି କହ? କିଛି ତାମାନେ କେହେନି ଆଡ଼େ ଯାଇ ନି ପାରବାର୍, ସେଥିର୍ଲାଗି ବୋଲି ଭିଡ଼ିଓ ଫିଡ଼ିଓ ଇଟା ବନ୍ଦ ହେଇଯାଇଛେ, ଭିଡ଼ିଓ ଫିଡ଼ିଓ ନି ବନାବାର୍। ଦେଖୁଛୁ, ଟ୍ରାଏ କରୁଛୁ ନୂଆ ନୂଆ ଭିଡ଼ିଓ ଆନବାର୍ ଲାଗି। ବାକି ଇନଷ୍ଟାଗ୍ରାମରେ ରିଲ୍ସ, ଶାୟରୀ ଭିଡ଼ିଓ ପୋଷ୍ଟ ହେବା, ସେଟା ବି କରି ନି ପାରବାର୍। ତ ଗାଇସ୍, ଆମର୍ ଘରେ ଯେନ୍ ବୋରିଂ ଅଛେ, ଇନ ବୋରିଂ ନୁ ପାଏନ୍ ଆଏସି, ଇଆଡ଼ୁ ସିଧା ଇନ ପଡ଼୍ସି, ଇନ ପଡ଼୍ସି। ଆଉ ଇନ ଗଧା ଗୁଡ଼ା ଚାଲସି, ଗାଧସୁଁ, ସଭେ ଗାଧସୁଁ। ଏନ ପାଏନ୍ ଥୁଆ ହେଇଛେ, ଏନ୍ତା ଆଏବ, ହାତ୍ ଗୋଡ଼ ଧୋଇବ, ମୁହଁ ପୁଛିଦେବ, ତେହେରୁ ଯିବ। ଚାଲ ଘରକେ ଯାଇକରି ଦେଖଉଛେ। ତ ଗାଇସ୍, ଇଟା ଗୁଟେ ମନ୍ଦାର ଗଛଟେ ଅଛେ, ଦେଖ ମନ୍ଦାର ଗଛଟେ ଇଟା। ଇ ମନ୍ଦାର ଗଛର ଇତିହାସ କହିଲେ ନି ସରେ। ଇ ଗଛଟା ଆଘ ଇନ ଜଗା ହେଇଥିଲା, ଇ ଘର୍ ନି ଯେତେବେଲେ ଇନ ଜଗା ହେଇଥିଲା, ଇଟା ଯେତେବେଲେ କୁଡ଼ନୁ ହେ ଗଛ୍ ଯେନ୍ ଗେଟ୍ ଥିନ୍ ଜଗା ହେଇଥିଲା, ସେଟାକେ ଫିକି ଦେଇଥିଲୁ, ଫିକି ଦେଇଥିଲୁ। ତେହେରୁ ସେଟାକେ ଆନିକରି ମୁଇଁ ଫେର୍ ହେନ ହେଟା ଗାଡ଼ି ଦେନି। ହେନ ଗାଡ଼ି ଦେନି ବେଲେ ହେଟା ହେଇଗଲା। ବହୁତ୍ ଲୋକ୍ ନେଇ ଆଏସନ୍, ଏନ୍କି ଜଣେ ନେଇ ଆଏସନ୍। ଆମେ ପୂଜା ପାଠ୍ କରସୁଁ ବେଲେ ଲୋକ୍ ଆଏସନ୍, ମନ୍ଦାର ଗଛ୍ ଫୁଲ୍ ବହୁତ୍ ଲୋକ୍ ଆଏସନ୍। ବହୁତ୍ ଲୋକ୍ ବେଲେ ଆମର୍ ଇନ ଯେତେ ଘରର୍ ଲୋକ୍ ଅଛନ୍, ସଭେ ନେଇ ଆଏସନ୍ ମନ୍ଦାର ଫୁଲ୍, ଯାହା କାମ୍ ପଡ଼୍ସି ପୂଜା ପାଠ୍ କରବାର୍ ଲାଗି। ତ ଠିକ୍ ଅଛେ, ଚାଲୁନ୍ ଘରକେ ଯିମା। ଦେଖ ଖରା କେତେ ହଉଛେ, ଘର୍ ଦେଖ। ବହୁତ ଖରା ହଉଛେ ଗାଇସ୍। ତ ଗାଇସ୍, ମୁଇଁ ଇହାଦେ ଘରକେ ଆସ୍ଲିନ। ଘରେ ଇହାଦେ ଗୁଟେ ପଙ୍ଖାଟେ ଅଛେ। ଏ ପଙ୍ଖା ଲଗେଇଦେଲେ ଟିକେ ଟିକେ ରଡ଼୍ସି ଖାଲି। ଦେଖ, ଇହାଦେ ଲଗଉଛେଁ, 2 ମିନିଟ୍ ଅଟକ। ତ ଗାଇସ୍, ଲାଇନ୍ ନାଇଁ ନା, ଲାଇନ୍ ପଲେଇ ଯାଇଛେ। ବହୁତ ଗରମ ଲାଗୁଛେ, ବହୁତ। ଲାଇନ୍ କେତେବେଲେ ଆସ୍ବା ଯେ? ପୁରା ମୁଡ୍ ଖରାପ ହେ। ବହୁତ ଗରମ ଲାଗୁଛେ ଗାଇସ୍। ଇହାଦେ ହାୱା ପବନ ଟିକେ ଖାଇଦେତା ଯେ ପବନ ବି ନି, ଲାଇନ୍ ନାଇଁ ନା, ଲାଇନ୍। ଚାଲ। ତ ଗାଇସ୍, ଖରା ତ ବହୁତ ହଉଛେ, ବହୁତ ହଉଛେ, ଲାଇନ୍ ବି ନାଇଁ ନା ଘରେ, ଲାଇନ୍ ବି ପଲେଇ ଯାଇଛେ, କରେଣ୍ଟ କାଟି ଦେଇଛନ୍। ତ ତୁମେ ଯେତେ ବି କୁଲର୍, ଏସି, ପଙ୍ଖା, ଯେତେ ବି କୁଲର୍, ଏସି, ପଙ୍ଖା ତଲେ ରହ, ବାକି ଗଛ୍ ତଲେ ଏନ୍ତା ଯଦି ଆସ୍ବ ଗଛ୍ ତଲକେ ଭାଇ, ପୁରା ବହୁତ ଭଲ୍ ଲାଗ୍ସି, ବହୁତ, ବହୁତ ଭଲ୍ ଲାଗ୍ସି ଗଛ୍ ତଲେ ଗାଇସ୍। ପୁରା କାକର୍ ଲାଗ୍ସି, ତୁମର୍ କୁଲର୍, ଏସି, ପଙ୍ଖା ନି ପାରେ ହେତ୍କି ଭଲ୍ ଲାଗ୍ସି, ବହୁତ ଭଲ୍ ଲାଗ୍ସି ଗାଇସ୍। ଆଉ ଇନ କୁକୁରା ଯେନ୍ ବୋଲୁଥିଲି, କୁକୁରା ଅଛନ୍, ଦେଖେଇ ଦଉଛେଁ ରହ। ଦେଖ, ବହୁତ ଅଛନ୍ ଇଟା। ଇଆଡ଼େ ସବୁଆଡ଼େ ଦିରା ଦିରା ଇଟା ବୁଲୁଛନ୍, ଚରୁଛନ୍, ଫେର୍ ଛୁଆମାନେ ଏଟା ଅଛନ୍, ବହୁତଟେ ଅଛନ୍। ତ ଦେଖ, ଏତ୍କି ଅଛନ୍। ଆଉ ସିଆଡ଼େ ପଟେ ହେଟା ଅଛି, ବହୁତଟେ ଅଛନ୍ କୁକୁରା ଗାଇସ୍, ବହୁତ ଅଛନ୍। ଆଘ ଗୋଟେ ଟାଇମ୍ ଥିଲା, ଆମେ ହଁସ୍ ବି ରଖିଥିନୁ, ସବୁ ଜିନିଷ୍ ରଖ୍ସୁଁ। ଆଉ ଇହାଦେ ହଁସ୍ ନାଇଁ ନା, ଖାଲି କୁକୁରା ଅଛନ୍। ତ thank you so much ମୋର୍ ଭିଡ଼ିଓ ଏତେ ଦୂର୍ ଯାକ ଦେଖିଥିବାର୍ ଲାଗି। ଭିଡ଼ିଓ ଯଦି ଭଲ୍ ଲାଗଲା ତାହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବ। ଜୟ ହିନ୍ଦ।